ବ୍ଲଗ୍ ଗାଇସ୍। ଆଶା କରୁଛେ ଆପଣମାନେ ବହୁତ ଭଲରେ ଥିବ, ମୁଇଁ ବି ବହୁତ ଭଲରେ ଅଛେ। ଆଉ ମୁଇଁ ଆଜି ତମକୁ ଏନ୍ତା ଗୋଟେ ଖାସ୍ ଜାଗାକେ ନେଇକରି ଆସିଛେ, ତମକୁ ଦେଖିଲେ ବହୁତ ଖୁସ୍ ଲାଗ୍ବା। ମୁଇଁ ଆସିଯାଇଛେ ଭିଲାଇ ସେକ୍ଟର 1ରେ। ଭିଲାଇ ସେକ୍ଟର 1ର ଯେନ୍ ଗଣେଶ ପଣ୍ଡାଲ ଅଛେ, ସେଟା ଯେନ୍ ଥିମ୍ ବନେଇଛେ ନା, ସେଟା କିଙ୍ଗ କଙ୍ଗକେ ନେଇକରି ଥିମ୍ ବନା ହେଇଛେ। ତ ଇହାଦେ ଫିଲହାଲ ମୁଇଁ ବାହାରେ ଅଛେ, ଆଉ ବାହାରର ସିନ୍ ଦେଖ ଗାଇସ୍, କିଛି ଏନ୍ତା ନଜାରା ଅଛେ ଦେଖ, ହେଲା। ଇଟା ହେଲା 3 ନମ୍ବର ଗେଟ୍, ଆଉ ପହଲା ନମ୍ବର ଗେଟ୍ ନା ସିଆଡ଼େ ଅଛେ, 3 ନମ୍ବର ଗେଟ୍ ନା ଆଗେ ଅଛେ, ହେଲା। ତ ଆମେ ମଝି ଗେଟ୍ରେ ଏଣ୍ଟ୍ରି କର୍ମା ଚାଲ, ଆଉ ଭିତରୁ କିନ୍ଦ୍ରି କରି ଫିର୍ ତମକୁ ଦେଖଉଛେ ଫିର୍। ସାଇଡ୍ରେ ତମେ ଦେଖି ପାରୁଥିବ ବହୁତ ସାରା ଚାଟ୍ ସେଣ୍ଟର ଲାଗିଛେ ଇଟା। ଇ ସାଇଡ୍ ତ ଯେନ୍ଟା ଅଛି ନା, ପୁରା ଚାଟ୍ ସେଣ୍ଟର, ପିଜ୍ଜା, ବର୍ଗର, ଯାଣା ଖାଇବା ସେ ଖାଇ ପାରବ, ହେଲା। ସାମନେ ଆମର ଅଛେ ବନାରସ ପାନ ସେଣ୍ଟର। ଭାଇମାନେ, ମୁଇଁ ତମକେ ପଛେ ଏଇଟା ଦେଖାମି, ହେଲା। ପହଲା ଆମେ ଯିମା କିଙ୍ଗ କଙ୍ଗ ପାଖକେ, ଚାଲ। ଏନୁ ନଜାରା କିଛି ଏନ୍ତା ଦିଶୁଛେ ସାମନାରୁ, ହେଲା। ଆର୍ ଇନ ଥିମ୍ ଯେନ୍ଟା ଅଛେ, କିଙ୍ଗ କଙ୍ଗକେ ନେଇକରି ଅଛେ। ଆଉ ଭିତରକେ ଯିମା, କାଣା କେନ୍ତା ଅଛେ ସବୁ ଦେଖାମି, ଚାଲ। ତାର୍ ପହଲା ମୁଇଁ ଯାଏସି ଟିକେଟ କାଉଣ୍ଟର ଆଉ ଟିକେଟ ବନାମା, ଭିତରକେ ସମା, ହେଲା, ଭିଡିଓରେ ଲାଗି ରହ। ତ ଏଇଟା ହେଲା ଟିକେଟ କାଉଣ୍ଟର ଗାଇସ୍, ଦେଖି ପାରୁଥିବ। ତ ପହଲା ଆମେ ଟିକେଟ ନେଇ ଯାସୁ। ଭାଇ, ଏକ ଟିକେଟ ଦେ ଦୋ। ତ ଫାଇନାଲି ଆମର ଟିକେଟ ଆସିଗଲା, ହେଲା। ତ ଭିତରକେ ଯିମା, ଏଣ୍ଟ୍ରି କର୍ମା, ଚାଲ। ଭାଇ, ବହୁତ ଏକ୍ସାଇଟେଡ୍ ଅଛେ ମୁଇଁ, ହେଲା, ଭିତରକେ ସମା କାଜେ। ଆରୁ ମଙ୍କି ମାନେ ଯେନ୍ ଆକ୍ଟିଂ କରୁଛନ୍ ନା, ହେଲା, ଯେନ୍ ହଲଚଲ କରି ପବ୍ଲିକ ଯେନ୍ ଡରଉଛନ୍ ନା, ସେଟା ଦେଖଲେ ଏକା ତମକୁ ଖୁସ୍ ଲାଗିଯିବା। ଦେଖ, ସାମନେ ଏକା ପୁରା ଉପରେ ବହୁତ ବଡ଼ା କିଙ୍ଗ କଙ୍ଗ ଗୋଟେ ଅଛେ, ଆର୍ ତାର ତଲେ ଦେଖ ଅରିଜିନାଲ ବାଲା, ହେଲା, ଯେନ୍ଟା କି ହଲଚଲ ହଉଛନ୍ ଭାଇ, ଖତରନାକ ଭାଇ। ଓ ଭାଇ, ଭାଇ, ଇଟାକେ ତମେ ରିଲ୍ସରେ ଦେଖିଥିବ, ହେଲା। ଇ ମଙ୍କିକେ ତମେ ରିଲ୍ସରେ ଦେଖିଥିବ, ଖତରନାକ ଆକ୍ଟିଂ କରছে ପୁରା ଖତରନାକ। ଭାଇ, ଖତରନାକ ଭାଇ। हेलो, हाय कर दो। ओ भाई। ତ ଦେଖିପାରୁଛ, ଏଇଟା ଗୋଟେ ମାଙ୍କଡ଼, ହେଲା। ଖତରନାକ ଭାଇ, ଡର ଲାଗୁଛି ପୁରା। ଆଉ ଗୋଟେ ମାଙ୍କଡ଼ ଲୁକୁଛି, ଦେଖ ଏଟା। ଆଉ ଗୋଟେ ଲୁକୁଛି, ଲୁକୁଛି, ଦେଖ, ଲୁକୁଛି, ଲୁକୁଛି। ତ ଗାଇସ୍, ଭିତରକେ ଏଣ୍ଟ୍ରି କର୍ମା, ଚାଲ। ତ ଗାଇସ୍, ମାଙ୍କଡ଼କେ ଦେଖି ଛୁଆ ଗୋଟେ ଡରିଗଲା ପୁରା। ଓ ଭାଇ। भाई, थोड़ा दो। अभी तो ऊपर थे ना आप। ଭାଇ, କେନ୍ତା ଦିଖୁଛେ ଖାଲି ଦେଖ। ଭାଇ, ଖତରନାକ। ଡର ଲାଗୁଛେ ଭାଇ, कसम से। ତ ଗାଇସ୍, ଦେଖିପାରୁଥିବ, ଯେନ୍ତା ଏଣ୍ଟ୍ରି କରବ ସାମନେ ହେନ୍ତା କିଛି ତମକୁ ଇ ତରିକାର ଥିମ୍ ଦେଖବାକେ ମିଲବା, ହେଲା। ଗଛରେ ମାଙ୍କଡ଼ ଅଛେ, ଯେନ୍ଟା କି ଗଛ ଉପରେ ବସିଛେ, ଆର୍ ତଲେ ରିଅଲ ବାଲା ମାଙ୍କଡ଼ ଅଛେ, ଯେନ୍ଟା କି ପବ୍ଲିକକେ ଏଣ୍ଟରଟେନମେଣ୍ଟ କରୁଛେ, ହେଲା। ସାମନେ ଗୋଟେ ଦେଖୁଥିବ ମଙ୍କିକେ, ସାପ ଗୁରେକ ରଖିଛେ ଖାଇବା କାଜେ। ଆରୁ ଦେଖ, ସାମନେ ଏଇଟା ସାପ ଅଛେ, ହେଲା, ଆରୁ ସାମନେ ମଙ୍କି ବି ଅଛେ। ଏନ୍ତା କିଛି ଥିମ୍ ଅଛେ ଇନେ। ତ ଚାଲ, ଆଗକେ ଚାଲ, ଆର୍ ମୁଇଁ ତମକେ ଦେଖଉଛେ ଫିର୍ କାଣା କେନ୍ତା ଅଛେ ଯେ। ଭାଇ, ଖତରନାକ। ଭାଇ, ଖତରନାକ ଭାଇ, ଓ ଭାଇ, ଓ, ଓ। ଭାଇ, ମସ୍ତ ଭାଇ। ତ ଇନ ଥିମ୍ ଦେଖ ଗାଇସ୍, ହେଲା। ଗୋଟେ ଗଛକେ ନା ଗୋଟେ ମାଙ୍କଡ଼ ବଚେଇ କରି ରଖିଛେ। ଆଉ ଏଇଟା ଗୋଟେ ବନ୍ଦର ହେ, ଦେଖ। ଭିତରେ ସାରା ବହୁତ ସାରା ବନ୍ଦର ଅଛନ୍। ଏଇଟା ଗୋଟେ ବଡି ମ୍ୟାନ୍, ଯେନ୍ଟା କି ଦେଖୁଥିବ, ଏଟା ମୁର୍ଝେଇ ଯାଇଛେ ପୁରା, ହେଲା। ଚାଲ, ଦେଖାମି ତମକୁ ଫିର୍। ଫିର୍ ସାମନେ ତମକୁ ଦେଖବାକେ ମିଲବା କିଛି ଏନ୍ତା, ହେଲା। ଗୋଟେ ଗୁଫା ଭିତରେ ଜାନି କି ମାକଡ଼ ବସିଛେ, ବୁଝିଲ? ଗୋଟେ ଗଛକେ ମାକଡ଼ ଧରିଛେ, ହେଲା। ଆଉ ତମକୁ ଇଟା ହେଲା ରାଜା, ଇଟା ହେଲା ରାଜା ଇନର୍, ହେଲା, କିଙ୍ଗ କଙ୍ଗର ରାଜା ଇଟା, ହେଲା। ଏ ଦେଖ, ତିନିଟା ମାକଡ଼ ଅଛେ, ଇଟା ରିଅଲ ବାଲା ମାକଡ଼। ତ ପହଲା ଫିର୍ ଏଣ୍ଟ୍ରି କଲା, ଦେଖ ଗାଇସ୍, ତମକୁ ଫିର୍ ଏଇଟା ଗୋଟେ ମାକଡ଼ ଦିଶବା, ହେଲା। ଭାଇ, ଯେତେ ଆଗକେ ଯାଉଛୁ ନା, ଆମକୁ ଆର୍ ହେତେ ଇଣ୍ଟରେଷ୍ଟିଂ ବାଲା ଭିଡ଼ିଓ ଦେଖବାକେ ମିଲୁଛେ। ଭିଡ଼ିଓ ଲାଗି ରହ, ହେଲା, ଲାଗି ରହ। ତ ଦେଖୁଥିବ ଗାଇସ୍, ଗୋଟେ ବନ୍ଦର ହି କରି ନା ସେ ପବ୍ଲିକକେ ମେସେଜ ପହଞ୍ଚାବା ଚାହୁଁଛେ କି ଗାଏକେ ପ୍ୟାର କର ବୋଲି କରି। ଆରୁ ଇ ଯୁଗରେ ତ ମାନେ ଏକା କିନି ଗାଏକେ କାଟି କରି ଖାଇ ଦଉଛନ୍, ହେଲା। ଗୋଟେ ବନ୍ଦର ହି କରି ସେ ପବ୍ଲିକକେ ମେସେଜ ପହଞ୍ଚାବା ଚେଷ୍ଟା କରୁଛେ। ଆଉ ଦେଖୁଥିବ, ବହୁତ ପ୍ୟାରା ଲାଗୁଛେ ଇ ସିନ୍ରେ ସେମାନେ। ତ ଇନର୍ ଥିମ୍ ଦେଖ ଗାଇସ୍, ଇଟା ହେଲା ଗୋଟେ ବନ୍ଦର। ତ ଇଟା ଦେଖ ଗାଇସ୍, ହେଲା, ସବକରୁ ବଡ଼ କିଙ୍ଗ କଙ୍ଗ, ହେଲା, ଯେନ୍ଟା କି ଡାଇନୋସର ସାଙ୍ଗେ ଏଟା ମିଶିକରି ଅଛେ, ହେଲା, ଏଟା ମିଶିକରି ଅଛେ, ଆରୁ ସେ ପବ୍ଲିକକେ ଜଣାବା। ତ ଦେଖିପାରୁଥିବ, ହେଲା, ସାମନେ ଅଛେ ଆମର ଦେଶୀ ବନ୍ଦର। झगड़ा कर ले, झगड़ा, ये कोई मिलाद, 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 मिलाद। ତ ଗାଇସ୍, ଇନେ ଆସିକରି ଦି ଏଣ୍ଡ ହେସି, ହେଲା। ଇନୁ ତମେ ଦେଖିପାରୁଥିବ ଏଇଟା, ଇନୁ ଗଣେଶ ପଣ୍ଡାଲ ଅଛେ। ତ ପାଖକେ ଯିମା ଚାଲ, ଗଣେଶ ବାବାର ମୂର୍ତ୍ତି ଦେଖୁଛେ କେଡ଼େଟା। ତ ଦେଖ ଗାଇସ୍, ଗଣେଶ ବାବାର ମୂର୍ତ୍ତି ଦେଖ, ହେଲା। ଉପରେ ବଡ଼ ହାତୀର ମୁଡ଼ି ଅଛେ, ତାର ତଲେ ଗଣେଶ ବାବାର ମୂର୍ତ୍ତି ଅଛେ। द्रव्य रख लीजिए उस पर। ଭାଇ ମାନଙ୍କର ଫେସ୍ ଖାଲି ଦେଖ, ହେଲା, କାଁ ଡର ଥିଲା ଖାଲି। ଯେନ୍ତା ଯାଇକରି ପଲଟୁଥିଲା ନା, ଖତରନାକ ପୁରା। ଜୀବନ ତ କେ ଜାନି ଆସମାନ ଯାଇକରି ଫିରି ଦେଲା ମତେ। ଏମାନଙ୍କର ଦେଖଲା କେ ମକେ ଡର ଲାଗୁଥିଲା। ତ ଗାଇସ୍, ଦେଖ, ଇନୁ ସିନ୍ ଏନ୍ତା, ଆଉ ଇହାଦେ ଭିଡ଼ ପୁରା ବଢ଼ି ଆସଲାନ, ହେଲା। ଆର୍ ଚକ୍ରି ତ ଭାଇ ଖତରନାକ, ଯେନେ ଥିଲେ ବି ନା ପୁରା ତାର ଗୋଟେ ଉଜାଲା ଖତରନାକ ଦିଶୁଛେ ପୁରା। ତାର ଗୋଟେ ଉଜାଲା ଖତରନାକ ଦିଶୁଛେ ପୁରା, ହେଲା। ତ ଫାଇନାଲି ଗାଇସ୍, ଭିତରୁ ଦେଖିକରି ଆସି ସାରଲୁ ନା, ହେଲା। ଆଉ ଭାଇ ଖତରନାକ ଗଲା, ତମେ ଆସବାର ଚାହୁଁଛ ବୋଇଲେ ଭାଇ ପାୱାର ହାଉସରେ ଉତରିବ ଷ୍ଟେସନରେ, ଆଉ ସେକ୍ଟର ନମ୍ବର 9ରେ ଆସବ, ହେଲା। ଖତରନାକ ଗଲା ଅଛେ ଭିଡ଼ିଓ, ଆଉ ତମକୁ ଦେଖିଲେ ବହୁତ ମଜା ଲାଗବା, ହେଲା। ଆଉ ଏନ୍ତା ଏନ୍ତା ଭିଡ଼ିଓ ମୁଇଁ ଆନିକରି ଆସମି ଇହାଦେ, ଇ ମହଲରେ ଗଣେଶ ପଣ୍ଡାଲ ଯେତେ ଦିନ ଥିବା, ହେଲେ ପାୱାର ହାଉସରେ। ତ ସେତେ ଦିନ ନା, ତ ଦିଲ ଖୁଲି କରି ଏନ୍ଜୟ କର, ମୁଇଁ ସବୁ ତମକୁ ଦେଖାବା ଚାହେଁସି। ଆଉ ମୁଇଁ ବି ଏନ୍ଜୟ କରବାକେ ଚାହେଁସି। ଆରୁ ମୋର୍ ଭିଡ଼ିଓ ଯଦି ପସନ୍ଦ ଆଏ, ଭିଡ଼ିଓକେ ଲାଇକ୍ କରିଦେବ, ଆଉ ମୋର୍ ଚ୍ୟାନେଲ୍ ନୂଆ ଆସିଲେ ଚ୍ୟାନେଲ୍କେ ସବସ୍କ୍ରାଇବ୍ କରିଦେବ। ମିଲୁଛେ ଆଉ ଗୋଟେ ଭିଡ଼ିଓ, ସେତେବେଳେ ତକ୍ ଟାଟା, ବାଏ ବାଏ, ଗୁଡ୍ ନାଇଟ୍।